କ୍ଲାସ୍ 10th, section A। ମୁଇଁ କବିତାଟେ ଲେଖିଛେଁ, ଯେନ୍ଟା କି ଆଘର୍ କାଲେ କେନ୍ତା ଚାଲୁଥିଲା ଏବଂ ଏଭର୍ କାଲେ କେନ୍ତା ଚାଲିଛେ, ଆସ ଶୁନ୍ମା। ଆଘର୍ଟା କାହିଁ ପାଇଲୁ? ରୁଗ୍ନାକେ ବୁଡ଼ାଲା ଗ୍ରାଇଣ୍ଡର, ଚୋଲ୍କେ ବୁଡ଼ାଲା ଗ୍ୟାସ୍ ସିଲିଣ୍ଡର। ଆଘୋ ଥିଲା ଧୁନ୍ଦୁଆ ଖଟ୍, ଏବେ ହେଲା ବେଲେର୍। ଆଘୋ ଥିଲା ଧୁନ୍ଦୁଆ ଖଟ୍, ଏବେ ହେଲା ବେଲେର୍। ଆଘୋ ଥିଲା ଜାମ୍ ମଡୁଆ, ଏବେ ଚାନ୍ଦୁଆ ଝାଲେର୍, ଏବେ ଚାନ୍ଦୁଆ ଝାଲେର୍। ନାଇନ ସେ ଜାଇ କରାଟ, କିଏ ଲଗଉଛେ କେ ଚଉଁରି? ନାଇନ ସେ ଜାଇ କରାଟ, କିଏ ଲଗଉଛେ କେ ଚଉଁରି? ସଭେ ତ ଗାଧଲେ ନଲକୁଆ ବାଥରୁମ୍ରେ, କିଏ ଜାନୁଛେ କେଁ ପହଁରି, କିଏ ଜାନୁଛେ କେଁ ପହଁରି? ଘରେ ପଡ଼ିଛେ କସାର ସାମାନ, ବ୍ୟବହାର ହଉଛେ ଷ୍ଟିଲ୍। ଘରେ ପଡ଼ିଛେ କସାର ସାମାନ, ବ୍ୟବହାର ହଉଛେ ଷ୍ଟିଲ୍। କାହିଁ ପାଇବୁ ଢେଙ୍କି କୁଟା, ସବୁ ତ ହେଲା ମିଲ୍, ସବୁ ତ ହେଲା ମିଲ୍। ଆଘୋ ଥିଲା ହଲ୍ ଗାଡ଼ି, ଏବେ ହେଲା ଟ୍ରାକ୍ଟର। ଆଘୋ ଥିଲା ହଲ୍ ଗାଡ଼ି, ଏବେ ହେଲା ଟ୍ରାକ୍ଟର। ଆଘୋ ଥିଲା ଗୁନୁଆ ବୈଦ୍, ଏବେ ହେଲା ଡାକ୍ତର, ଏବେ ହେଲା ଡାକ୍ତର। ଭାଇ ଭାଇ ନୂଆଖାଇ ସାଙ୍ଗେ ଖାଉଥିଲେ, ସେଟା ଥିଲା ଭାବର ଦଉଡ଼ିରେ ବନ୍ଧା। ଏବେ ସେ ଦଉଡ଼ି ଅଲଗା ହେଇଗଲା, ଅଲଗେ ଅଲଗେ ହେଲା ରନ୍ଧା, ଅଲଗେ ଅଲଗେ ହେଲା ରନ୍ଧା। କାହିଁ ଗଲା ସେ ଗୁଡ଼ି ଉଡ଼ା ପୁଷ୍ପୁନିର୍ ଗହ ଗହ? କାହିଁ ଗଲା ସେ ଗୁଡ଼ି ଉଡ଼ା ପୁଷ୍ପୁନିର୍ ଗହ ଗହ? କିଏ ଛେରଛେରା ମାଗୁଛେ କେଁ କହ? ପୁଷ୍ପୁନି ଛାଡ଼ି ବିଦେଶୀ ଢାଞ୍ଚା, ନୂଆ ବରଷ ମାରଲେ ଜହ, ନୂଆ ବରଷ ମାରଲେ ଜହ, ଭୁଲ କହେଲି କେଁ କହ?